ତ ଗାଇଜ୍, କେମେ ସମସ୍ତେ? ଆଶା କରୁଛି ଭଲ ହିଁ ଥିବେ। ଯେମିତି ସମସ୍ତେ ଜାଣିଥିବେ, ମୁଁ ପୂର୍ବ ଭିଡ଼ିଓରେ କେମିତି ଅତି ସହଜରେ ଆଉ ଶୀଘ୍ର ତାମିଲର ସବୁ ପନିପରିବା ନାଁକୁ ମନେ ରଖିବେ ଶିଖିବା ପାଇଁ ଚେଷ୍ଟା କରିଥିଲି। ତେଣୁ ଆଜି ବି ସେମିତି କିଛି ନୂଆ ଆଉ ସବୁ ଜାଗାରେ ୟୁଜ୍ ହେଉଥିବା ଓଡ଼ିଆ ସେଣ୍ଟେନ୍ସର ତାମିଲ ଶିଖିବା ପାଇଁ ଚେଷ୍ଟା କରିବି। ତେଣୁ ଭିଡ଼ିଓକୁ ଆରମ୍ଭରୁ ଲାଷ୍ଟ ଦେଖନ୍ତୁ, କାହିଁକି ନା ଶେଷରେ ହିଁ ମୁଁ ସମସ୍ତଙ୍କୁ ଏହାକୁ କହିବାର ମେନ୍ ଟ୍ରିକ୍ଟା ଶିଖେଇଦେବି। ଚାଲନ୍ତୁ ବଢ଼ିବା ଆଜିର ଟପିକ୍ ଉପରେ। ଫାଷ୍ଟ ହେଲା ମୋର ମନେ ନାହିଁ। ମୋର ହେଲା ନାମାଟା, ମନେ ହେଲା ୟାମ୍, ନାହିଁ ହେଲା ଇଲ୍ଲା। ନାମାଟା ୟାମ୍ ଇଲ୍ଲା, ମୋର ମନେ ନାହିଁ। ନେକ୍ସଟ ହେଲା ସେ ରହିଥାଉ। ସେ ହେଲା ଆଉରେ, ଆଉରେ ରହିଥାଉ ହେଲା ଇରିକାଟା, ଇରିକାଟା, ଆଉରେ ଇରିକାଟା। ନା, ନେକ୍ସଟ ହେଲା ଆସ ଘରକୁ ଯିବା। ଆସ ହେଲା ବାଙ୍ଗ, ଘରକୁ ହେଲା ଭିଡ଼ିକି, ଯିବା ହେଲା ପଳାମା। ବାଙ୍ଗ ଭିଡ଼ିକି ପଳାମା। ନେକ୍ସଟ ହେଲା ଭିଡ଼ିଓକୁ ପୁରା ଦେଖ। ଭିଡ଼ିଓ ହେଲା ଭିଡ଼ିଓକେ, ପୁରା ହେଲା ଫୁଲା ପାକନ। ଭିଡ଼ିଓକେ ଫୁଲା ପାକନ, ଭିଡ଼ିଓକେ ଫୁଲା ପାକନ। ନେକ୍ସଟ ହେଲା ଖାଇବା ପାଇଁ ଯିବାନି କି? ଖାଇବା ହେଲା ସାପଡ଼, ସାପଡ଼ ପାଇଁ ହେଲା ସାପଡ଼କେ ପୋ ବେଣ୍ଡାମା। ଯିବାନି ହେଲା ପୋ ବେଣ୍ଡାମା, ପୋ ବେଣ୍ଡାମା। ନେକ୍ସଟ ହେଲା ସେ ଶଳା ପକ୍କା ହାରାମି। ସେ ହେଲା ଆଉରେ, ପକ୍କା ହେଲା ପକ୍କା, ଫୁଲା ହେଲା ଫୁଲା, ଫୁଲା ହାରାମି ହେଲା ଆନ୍ଦମାରି। ଆଉରେ ଅନ୍ତେ ଫୁଲା ଆନ୍ଦମାରି। ନେକ୍ସଟ ହେଲା କେତେ ଟଙ୍କା ଦରକାର? କେତେ ହେଲା ଏଉଳ, କେତେ ହେଲା ଏଉଳ, ଟଙ୍କା ହେଲା ଏଉଳ ପାଣାମ, ଦରକାର ହେଲା ବେନମା। ଏଉଳ ପାଣାମ ବେନମା, ଦରକାର ହେଲା ବେନମା। ନେକ୍ସଟ ହେଲା ମାର, ମାର ତାକୁ। ମାର ହେଲା ପୋଡ଼, ଆଡି, ଆଡି। ମାର ହେଲା ଆଡି, ଆଡି। ମାର ତାକୁ ହେଲା ଆଡି ପୋଡ଼ ଆଉରକେ, ପୋଡ଼ ଆଉରକେ। ନେକ୍ସଟ ହେଲା କାହିଁକି ତାକୁ ମାରିବୁ? କାହିଁକି ହେଲା ଇରିକେ, ଇରିକେ, ତାକୁ ହେଲା ଆଉରକେ, ଇରିକେ ଆଉରକେ, ଆଉରକେ ଆଡି ପୋଟା, ଆଡି ପୋଟା। ନେକ୍ସଟ ହେଲା ୟୁଟ୍ୟୁବରେ ଭିଡ଼ିଓକୁ ବୁଝ। ୟୁଟ୍ୟୁବ ହେଲା ୟୁଟ୍ୟୁବ ଲିଆ, ୟୁଟ୍ୟୁବ ଲିଆ, ଭିଡ଼ିଓକେ ପାରଙ୍ଗ, ପାରଙ୍ଗ। ନେକ୍ସଟ ହେଲା କେତେ ଥର କହିବି? କେତେ ହେଲା ଏତନା, ଥର ହେଲା ଟାଇମ୍, କହିବି ହେଲା ସୁଲରା। ଏତନା ଟାଇମ୍ ସୁଲରା, ଏତନା ଟାଇମ୍ ସୁଲରା, ଏତନା ଟାଇମ୍ ସୁଲରା। ନେକ୍ସଟ ହେଲା ମୁଁ ଯେବେ ଡାକିବି ଆସିବୁ ନା। ମୁଁ ହେଲା ନା, ଯେବେ ହେଲା ଏପ୍ପ, ନା ଏପ୍ପ କୁପ୍ଟା, ଡାକିବି ହେଲା କୁପ୍ଟା, କୁପ୍ଟା, ନା ଏପ୍ପ କୁପ୍ଟା ବାରନ, ବାରନ, ନା ଏପ୍ପ କୁପ୍ଟା ବାରନ। ମୁଁ ଯେତେବେଳେ ଡାକିବି ଆସିବୁ। ମୁଁ ହେଲା ନା, ଯେବେ ହେଲା ଏପ୍ପ, ଡାକିବି ହେଲା କୁପ୍ଟା, ଆସିବୁ ହେଲା ବାରନ। ନେକ୍ସଟ ହେଲା ନ ଆସିଲେ ଭଲ ହବନି। ବାର୍ଲିଆ ନା, ବାର୍ଲିଆ ଏନ୍ନା ଭଲ ହବନି ନାଲା ଇରିକାଦା। ଭଲ ହେଲା ନାଲା, ହବନି ହେଲା ଇରିକାଦା। ତ ଗାଇଜ୍, ଆଜି ପାଇଁ ଏତିକି। ଯଦି ଭିଡ଼ିଓଟି ଭଲ ଲାଗେ, ତାହେଲେ ଭିଡ଼ିଓକୁ ଲାଇକ୍ ଆଉ ଚ୍ୟାନେଲ୍ ସବସ୍କ୍ରାଇବ୍ କରିବା ପାଇଁ କେବେ ଭୁଲି ନାହାନ୍ତି। ପୁଣି ଦେଖା ହେବ ନୂଆ ଫ୍ରେଶ୍ ନୂଆ ଏପିସୋଡ଼ରେ। ସେତେବେଳେ ଯାଏ ବାଏ ବାଏ, ଜୟ ହିନ୍ଦ।